ହାଇ ଫ୍ରେଣ୍ଡସ୍, ମୁଇଁ ନିକେ ଇହାଦେ ତୁଲି ଆସିଛେ ମୁନଗା ଶାଗ୍। ଆଉ ଦେଖୁନ୍, ମୁନଗା ଶାଗ୍ ତୁଲମା। ଆର୍ ଆମର୍ ବାଡ଼ିରୁ ଆଜି କାଣା କାଣା ହେଇଛେ ଯେ ତୁଲମା, ତ ସେଟା ସବୁ ମୁଇଁ ଆପଣମାନକେ ଦେଖାମି। ମୁନଗା ଶାଗ୍ ନିକା ବହୁତ ଭଲ୍ ଲାଗ୍ସି ଇ ଗଛଟା। ଆର୍ ନିକା ଆମର୍ ଆଗରୁ ଆଉ ଗୁଟେ ଗଛ ଥିଲା, ସେଟା ବି ବହୁତ ହି ଟେଷ୍ଟି ଲାଗୁଥିଲା। ବାକି ସେ ଗଛଟା ନିକା କାଁ ହେଲା ଯେ ମରିଗଲା। ଆଉ ଏଟା ନୂଆ ଗଛଟେ ହେଇଛେ, ଆର୍ ସାଡେ ଆଉ ଗୁଟେ ଗଛ ଅଛେ। ତ ମୁଇଁ ଏଟା ତୁଲୁଥିଲି ଗଛୁ। ଆଉ ଡେଙ୍ଗା ହେଇଯାଉଛେ କିନି ବୋଲେ, ଡେଙ୍ଗା ହେଲେ ଆଉ ପଛକେ ତୁଲି ନାଇଁ ହୁଏ ବୋଲିକିରି ଏଟା ଡାଲ୍ ମାନେ ଭାଙ୍ଗି ଦଉଛୁ। ତ ଦେଖୁନ୍, ଏଟା ମୁଇଁ ଶାଗ୍‌କେ ତୁଲି ଦେସି, ଆର୍ ଆହୁରି ନିକେ କାଣା କାଣା ହେଇଛେ ଯେ ତୁଲମା। ତ ଫ୍ରେଣ୍ଡସ୍, ମୁଇଁ ତୁଲସି ଆର୍ ଆପଣମାନକେ ଦେଖଉଛେଁ ଫେର୍। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଶାଗ୍ ମୁଇଁ ତୁଲି ସାରିଲିନ। ଆଉ ଇନେ ନିକେ ବାଇଗନ୍ ଗଛ୍ ଜଗେଇଥିଲୁ ବେଲେ ପାତଲ୍‌ଘଣ୍ଟା ଗଛ୍ ଆଉ ବାଇଗନ୍ ଗଛ୍ ଜଗେଇଥିଲୁ, ଆଉ ସେତାର୍ ଭିଡ଼ିଓ ବି ମୁଇଁ କରିଥିଲି ସର୍ଟଟେ, ଆଉ ସେଥି ଗଛ୍ ଲଗାଲା ବେଲେଟା। ତ ଦେଖୁନ୍, ଇଟା ବାଇଗନ୍ ଫଲିଛେ, ଆଉ ପାତଲ୍‌ଘଣ୍ଟା ବି ସାଡେ ଫଲିଛେ, ଆଉ ସେ ପାତଲ୍‌ଘଣ୍ଟା ନିକେ ନିଏ ପାଚେ ତାର୍, ଆଉ ସେଟା ବି ମୁଇଁ ଆପଣମାନକେ ଦେଖାମି। ଦେଖୁନ୍, କେତେ ସୁନ୍ଦର ସୁନ୍ଦର ବାଇଗନ୍ ହେଇଛେ। ଆର୍ ଆଗରୁ ନିକେ ଦୁଇ ତିନିଟା ତୁଲିଥିଲୁ ତାଲ୍, ଆର୍ ଏଟା ବି ହେଇଛେ କେତେଟା। ତ ତୁଲମା। ଦେଖୁନ୍, ଦୁଇଟା ଏଇଟା ବଡ଼ ହେଇଥିଲା, ଆଉ ବାକିଟା ଛୋଟ ଛୋଟ ହେଇଛେ ତାଲ୍। ତ ବାଇଗନ୍ ଆର୍ ମୁନଗା ଶାଗ୍ ତୁଲି ସାରିଲିନ। ଆର୍ ତାରପରେ ତୁଲମା ଆମ୍, ବେଲେ ନିକେ ଆମ୍‌ର କାଣା ଗୁଟେ ଆଜି ବନାମା, ଚଟନି କି ଆମ୍ ଖଟା ଜାଣା ହଉ ଗୁଟେ ବନାମା। ବେଲେ ନିକେ ଆକ୍ଚୁଆଲି ପଖାଲ୍ ରାନ୍ଧମୁ କି ସୁଖା, ସେଟା ଟିକେ କନଫର୍ମ ନି ହୁଏ ତାଲ୍ କିନି, ବେଲେ ସେଥିଲାଗି କହି ନି ପାରବାର୍ କେ। ଆଉ ଏଇଟା ମୁଇଁ ତୁଲିକି ଯାଏସି, ତାରପରେ ସେଟା କହେମି ପଖାଲ୍ କରମୁ କି ସୁଖା ଯେ, ଆଉ ଜାଣା ବି ରାନ୍ଧମୁ ସେଟା ଆପଣମାନକେ ଦେଖାମି। ଏଇଟା ମୁଇଁ ଆମ୍ ତୁଲୁଛେଁ ଗଛେ, ଆଉ କେଡ଼େ କେଡ଼େ ଆମ୍ ହେଇଛେ ଦେଖୁନ୍, ଆଉ ବହୁତ ହି ପାଖେ ହେଇଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଆମ୍ ବି ଏଇଟା ତୁଲି ସାରିଲିନ। ଏବେ ଯାଉଁ ରାନ୍ଧମା କାଣା କାଣା। ତ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ କାଣା କାଣା ତୁଲଲି ଯେ ମୁନଗା ଶାଗ୍ ଆଉ ବାଇଗନ୍ ଦୁଇଟା, ଆର୍ ଆମ୍ ତୁଲଲି ଏଇଟା ସାତଟା। ତ ମୁଇଁ ଶାଗ୍‌କେ ବାଛି ଦେସି ଆର୍ ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ଆଉ ଫ୍ରେଣ୍ଡସ୍, ମୁଇଁ ନିକେ ବେଲେ ଶାଗ୍ ହେନ୍ତା ବାଛି ବୁଛାକି ରଖିଦେଲିନ, ଯାହା ଯାହା କରବାର୍ କଥା ସବୁ କାଟି ବାଛିକି ରଖିଦେଇଛେଁ। ଆର୍ ଇହାଦେ ଏଇଟା ପହେଲା ଖାଇ ଦଉଛେଁ ଆଉ ତାରପରେ କରମି। ଆଉ ମୁଇଁ ଖାଉଛେଁ ପିଠା, ଆପଣମାନେ ଯଦି ଖାଇବେ ବେଲେ ଜଏନ୍ କରୁନ୍, ଆସୁନ୍ ଖାଏମା, ଆଉ ବହୁତ ହି ଟେଷ୍ଟି ଲାଗୁଛେ। ହାଇ ଫ୍ରେଣ୍ଡସ୍, ମୁଇଁ ନିକେ ଇହାଦେ ଆସ୍ଲିନ କିଚେନ୍‌କେ, ଆର୍ କାଣା କାଣା ରାନ୍ଧମି ଯେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ବେଲେ ନିକେ ସବୁ କାଟି ବାଛିକି ସବୁ ରଖିଦେଲିନ, ଆଉ ଆଲୁ ବି ସିଝେଇକି ରଖିଦେଇଛେଁ, ଆଲୁ ଭଜା କରମି। ତ ଆଜି ଏକ୍ଚୁଆଲି ନିକେ ପଖାଲ୍ କରମି, ବେଲେ ଖରା ବହୁତ୍ ହଉଛେ କିନି, ବେଲେ ସୁଖା ଖାଇବାର୍ ଲାଗି ଏତେ ଭଲ୍ ନାଇଁ ଲାଗବାର୍ କେ। ତ ପଖାଲ୍ ଭଲ୍ ଲାଗୁଛେ। ଆର୍ ପଖାଲ୍ କାଣା, ମତେ ତ ବାସି ଭାତ୍ ହିଁ ଭଲ୍ ଲାଗ୍ସି। ତ ମୁଇଁ ପ୍ରାୟ ବାସି ଭାତ୍ ଖାଉଛେଁ। ଆର୍ ଆପଣମାନକେ ଦେଖଉଛେଁ କାଣା କାଣା ପାଗ କରୁଛେଁ କାଣା ଯେ। ଆଉ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆଲୁ ନିକେ ଟିକେ ମୋଟା ମୋଟା କରି କାଟିକିରି ସିଝେଇ ଦେଇଛେଁ ଆଉ ସିଝେଇକି ରଖିଦେଇଛେଁ। ଆଉ ତାପରେ ମୁନଗା ଶାଗ୍ ତ ଇଟା ବାଡ଼ିରୁ ତୁଲାଟା, ଏଟା ବି ବାଛିକି ଧୁଇକି ରଖିଦେଇଛେଁ। ଆଉ ଲେସୁନ୍ ଏଟା ଶାଗ୍ ପରଜିବା ଲାଗି, ଆଉ ତାରପରେ ଚଟନି ବାଟବା ଲାଗି ଆମ୍ ବି ଏଟା ଛୋଟ ଛୋଟ କରି କାଟିକି ରଖିଦେଇଛେଁ। ତ ଚଟନିରେ ଦମା, ଆଲୁରେ ଦମା ଆଉ ମୁନଗା ଶାଗରେ ଦମା, ସବୁଥି ଲେସୁନ୍ ପଡ଼ବା, ତ ଲେସୁନ୍ ଟିକେ ଜହ ଛଡ଼େଇ ଦେଇଛେଁ। ଆର୍ ଇହାଦେ ଇଟା ଆଲୁ ଭଜା କରବାର୍ ଲାଗି ନିକେ ଲେସୁନ୍ ଆଉ ମିର୍ଚା ବହୁତଟେ ଦମା, ମିର୍ଚା ଲେସୁନ୍ ସକସକା କରି ଭାଜମା ଆଲୁ ଭଜା। ଆଉ ଇ ଆଲୁ ଭଜା ନିକେ ଆମ ଘରର୍ ସମସ୍ତେ ପ୍ରାୟ ପସନ୍ଦ କରସନ୍। ତ ସେଥିର୍ଲାଗି ଇଟା ଆଜ୍ଞା ବି ଯେତେବେଲେ ବି ଆଲୁ ଭାଜୁଥିବେ ନିକେ ଆଜ୍ଞା ଦେଖିବେ ବେଲେ ମିର୍ଚା ସର୍ ସର୍ କରି ଭାଜ କହେସନ୍। ତ ଇଟା ଆଜି ଭାଜୁଛେଁ ମୁଇଁ। ଆଉ କେନ୍ତାକି ଭାଜ୍ମି ଯେ ଆପଣମାନକେ ଦେଖଉଛେଁ। ଇଟା ନିକେ ପଖାଲ୍ ଭାତେ ଏକା ଭଲ୍ ଲାଗ୍ସି, ଆପଣମାନେ ଏନ୍ତା କରି ବନେଇକି ଦେଖିବେ, ଟ୍ରାଏଲ୍ କରବେ, ବହୁତ ହି ଟେଷ୍ଟି ଲାଗ୍ସି। ତ ଚାଲୁନ୍, ଇଟା ବାଟି ଦେସି ମୁଇଁ। ଏ ଉଷୁମ ତ, ଆ ତ। ସେଟା କରିବି କଲେ। ମିର୍ଚା ତେଲଟା। ହଁ। ହେ ବାବୁ, ଏଥିରେ ଦେ। ମିର୍ଚା ନାଇଁ ଲାଗେ ବେଶୀ। କହିଲି ନା ଖାଇ ନାଇଁ ପାରୁ। କହିଲି ଖାଇ ନାଇଁ ପାରୁ। କହିଲି କେନି? ଏ ଖାଲି ସେ ମିର୍ଚା ଲେସୁନ୍ ବାଟିକି ରଖିଥିଲି ଯେ ହେଟାକେ ଖାଇଛି ଆର୍ ଡେଗୁଛି। ଏଇଟା ନିକେ ଆଜ୍ଞା ବସିଛନ୍ ଆର୍ ବାବୁ ଦେଖିଲେ ସେ ମିର୍ଚା ଆଲୁ ଭାଜବା ଲାଗି ରଖିଥିଲି ନିକେ, ସେଟା ଚାଟି ଦେଲା ଆଉ ହେଟା ଡେଗୁଥିଲା, ବହୁତ ରାଗ କଲା ଯେ। ତ ଫ୍ରେଣ୍ଡସ୍, ଇହାଦେ ଏଟା ଭାଜମା, ଶାଗ୍ ପହେଲା ରାନ୍ଧି ଦେସି, ଆଉ ତାପରେ ଭାଜମା ଆଲୁ। କେନ୍ତା କି ଭାଜମି ଯେ ଦେଖାମି ଆପଣମାନକେ। ଆଉ ଶାଗ୍ ନିକେ ଏଟା ପୁରା ସାଧା ଖଟିମି, ଏଟା ଲେସୁନ୍ ମିର୍ଚା ଦେଇକରି। ତ ପହେଲା ତେଲ୍ 2 ଚାମଚ ଆଉ ସୁର୍ଷୋ ଟିକେ ଦେଇଦେମା, ତାପରେ ଲେସୁନ୍ ଛୋଟ୍ ଛୋଟ୍ କରି କାଟିକରି, ଆଉ ତାରପରେ ମିର୍ଚା ଗୋଟେ, ଆଉ ତାପରେ ଏଥିରେ ଶାଗ୍କେ ଏଡ଼୍ କରିଦେମା। ଆଉ ମା'କେ ନିକେ ଏନ୍ତା ଶାଗ୍ ବି ଭଲ୍ ଲାଗ୍ସି, ଆଉ ମା ଟିକେ ପରିବା ଦେଲାଟା ପସନ୍ଦ ନି କରନ୍। ଆଉ ପଖାଲେ ନିକେ ଇ ଶାଗ୍ ଏକା ଭଲ୍ ଲାଗ୍ସି, ଆଉ ଭେଜିଟେବୁଲ୍ ଦେଲେ ଶୁଖା ଭାତ ଭଲ୍ ଲାଗ୍ସି, ଏନ୍ତା ପଖାଲେ ବି ଭଲ୍ ନାଇଁ ଲାଗେ। ତ ଆମେ ପ୍ରାୟ ଏନ୍ତା କରି ଏକା ରାନ୍ଧସୁଁ। ତ ଏଥି ଶାଗ୍ରେ କରିଦେମା ଏଡ଼୍ ନୁନ୍ ଆର୍ ରାନ୍ଧମା ବେଲେ ଏନ୍ତି ରାନ୍ଧଲେ ଜଲ୍ଦି ଏକା ହେଇଯାଏସି। ତ ଦେଖୁନ୍, ଶାଗ୍ ବି ହେଇ ଆସ୍ଲାନ। ତ ଫ୍ରେଣ୍ଡସ୍, ଦେଖୁନ୍, ଶାଗ୍ ହେଇଗଲା। ଆର୍ କେତେଟା ରାନ୍ଧିଲି ଆଉ କେତେ ହେଇଗଲା ଦେଖୁନ୍। ଆଉ ଦେଖୁନ୍, ଇଆଡ଼େ ଆଲୁ ଭାଜ୍ମା ଇହାଦେ। ତ ଇ ଲେସୁନ୍ ଆଉ ମିର୍ଚା ବଟାରେ ଭାଜ୍ମା ଆଲୁ, ଆର୍ ଏଥିରେ ଏଡ଼୍ କର୍ମା ନୁନ୍ ଅଧା ଚାମଚ, ଆଉ ତାପରେ ହଲ୍ଦି ଦେଇକରି ଟିକେ ମିକ୍ସ କରିଦେମା। କଲର୍ ମିର୍ଚା ଟିକେ ବେଲେ ନାଇଁ ଦେଇଥିଲେ ବି ଚଲଥିତା, ବାକି ଟିକେ ଦେଇଦେଲି। ଆଉ ତାରପରେ ନିକେ ଏଇଟା ଗୁଲିକରି ଆଲୁକେ ଏଥିରେ ପକେଇଦେମା। ଆଉ ତେଲ୍ ଏଡ଼୍ କର୍ମା, ତାୱା ଗରମ କରିକି, ବେଲେ ଗ୍ୟାସ୍ ଜାଲିକି। ଆର୍ ସବୁ ଆଲୁକେ ନିକେ ଏଥିରେ ଗୁଥି କରି ଏଥିରେ ଦେମା। ଆଲୁ ଭଜା ଆପଣମାନେ ଏନ୍ତା କି କରସନ୍ କେଁ ଯେ କମେଣ୍ଟ କରବେ, ଆଉ ଯଦି ନା କରବାର ତାହେଲେ କେବେ ବେଲେ ଏନ୍ତା କରି ବନେଇକି ଖାଇବେ, ଦେଖିବେ ବହୁତ ହି ଭଲ୍ ଲାଗ୍ସି ପଖାଲରେ। ଆଉ ଏଇଟା ତ ପଖାଲର ସିଜନ୍ ଚାଲିଛେ, ଯାର୍ ଘରକେ ଦେଖ ପଖାଲ ଖାଉଥିବେ, ଆମେ ଖାଉଛୁ, ଆପଣମାନେ ବି ଖାଉଥିବେ ସମସ୍ତେ। ତ ଏନ୍ତାକି ବନେଇକି ଦେଖିବେ, ଭଲ୍ ଲାଗ୍ସି। ଦେଖୁନ୍, ଆଲୁ ଭଜା କେତେ ସୁନ୍ଦର ଦିଶଛେ। ଆଉ ଏଟା ନିକେ ଆଲୁ ଉଲ୍ଟେଇ ଦଉଛେଁ। ଦେଖୁନ୍, ଏ ସାଇଡ଼୍ରେ ବି କେନ୍ତା ଭଲ୍ ଦିଶଛେ। ଆଉ ଫ୍ରେଣ୍ଡସ୍, ଏହେଦେ ଭାଜ୍ମା ଏଟା ଆମ୍ବ ଚଟନି, ଆଉ ସେଥିଲାଗି ଏଟା ମୁଇଁ ରେଡ଼ି କରୁଛେଁ। ଫ୍ରେଣ୍ଡସ୍, ଦେଖୁନ୍, ଏଟା ହେଇଗଲାନ ରେଡ଼ି। ତାପରେ ଏଥିରେ ନୁନ୍ ଏଡ଼୍ କରିଦେମା। ଆର୍ ତାପରେ ଏଡ଼୍ କର୍ମା ଚିନି 1 ଚାମଚ। ବେଲେ ବେଶୀ ଖଟା ଆମରେ ନିକେ ଚିନି ଟିକେ ଏଡ଼୍ କଲେ ବେଶୀ ଭଲ୍ ଲାଗ୍ସି। ଆଉ ଆଲୁ ଭଜା ଦେଖୁନ୍ ହେଇଗଲାନ ପୁରା। ଆର୍ ଚଟନି ବି ହେଇଗଲା ରେଡ଼ି। ଆର୍ ଆଲୁ ଭଜା ପୁରା ରେଡ଼ି ହେଇଗଲା। ଦେଖୁନ୍ ତାର୍ ଲୁକ୍ କେନ୍ତା ଦିଶୁଛେ ଯେ। ଆଉ ଇ ଚଟନିରେ ନିକା ବୁତିକି ଖାଇଲେ ବେଶୀ ଭଲ୍ ଲାଗ୍ବା ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍ ଆଜି କାଣା କାଣା କରିଛୁଁ ଯେ ଶାଗ, ଆଲୁ ଭଜା, ବଡ଼ି ଫୁଲା, ବଡ଼ି ଫୁଲା, ଆଉ ଏଟା ହଉଛେ ଦାଲ୍ ଫ୍ରାଏ। ଆଉ ଲସୁନ୍ ମିର୍ଚା ଦେଇକରି। ଆପଣମାନକେ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। ଆଉ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର କରିଦେବେ। ଯେନ୍ମାନେ ଚ୍ୟାନେଲରେ ନ୍ୟୁ ଅଛନ୍ ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ବି କ୍ଲିକ୍ କରିବେ, ଯେନ୍ତା କି ମୁଇଁ ଆଗକେ ବନାବାର ଭ୍ଲଗ୍ ମାନଙ୍କର ନୋଟିଫିକେସନ୍ ଆପଣମାନଙ୍କ ପାଖକେ ଯିବାର, ଆପଣମାନେ ଦେଖିପାରିବେ। ତ ଫ୍ରେଣ୍ଡସ୍, ମୁଇଁ ରହୁଛେଁ ଆଜିର ଭ୍ଲଗ୍ ଏତ୍କିରେ। ଆର୍ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭ୍ଲଗ୍ ନେଇକି ମୁଇଁ ଆପଣମାନଙ୍କ ପାଖକେ ଆସ୍ମି। ତ ହେତେବେଲେ ଲାଗି ରହୁଛେଁ, ନମସ୍କାର, ବାଏ ବାଏ।